ହ୍ୟାଲୋ ଗାଇସ୍, ନମସ୍କାର। ଆର୍ ଆଜି ଫିର୍ ଥରେ ଗୁଟେ ନ୍ୟୁ ବ୍ଲଗ୍। ଆରୁ ଆଜିର୍ ବ୍ଲଗ୍‌କେ ଆପଣମାନକେ ଦେଖଉଛେଁ। ଆଉ ମୁଇଁ ଇଟା ଗୋଲାମୁଣ୍ଡାରୁ ରିଟର୍ନ କଲି ଘରକେ। ଆର୍ ଘରକେ ଯିବା ବେଲର୍ ସିନ୍। ଆଉ ଇଟା ଦେଖି ପାରୁଛନ୍, ସ୍କୁଲ ଷ୍ଟୁଡେଣ୍ଟ ମାନେ ବି ଅଛନ୍ ଇନେ। ତ ଗାଇସ୍, ଆଜି ମୁଇଁ ବସ୍‌ନେ ବସିଛେଁ, ଆର୍ ବସ୍‌ନେ ଏତେ ଭିଡ଼ ଅଛେ ଯେ ଗାଇସ୍, ନି କହନ୍ ନା। ଏ ସିନ୍ ଗୋଟେ ବି ଦେଖନ୍, କେତେ ସୁନ୍ଦର ସିନ୍। ଇଟା ପାର୍କ ଗୋଟେ, ବୃନ୍ଦାବାହାଲ ପାର୍କ ହାଇ ସ୍କୁଲ ଅଛେ ଇ ପାଖରେ। ଆଉ ଆପଣମାନେ ଦେଖିପାରୁଛନ୍, ଗାଇସ୍, ଦେଖିପାରୁଛନ୍, ସ୍କୁଲର ପଛ୍ ଆଡ଼େ ଗୋଟେ ବଡ଼ ଫିଲ୍ଡ ଗୋଟେ ଅଛେ। ଇନେ ଫୁଟବଲ ଖେଲସନ୍ ଆର୍ କ୍ରିକେଟ ବି ଖେଲସନ୍। ଆଉ ଇନେ ବହୁତ ବଢ଼ିଆ, ବହୁତ ବିରାଟ ଫିଲ୍ଡ ଗୋଟେ ଅଛେ। ଦୁର୍ଗା ପୂଜା ବି ଇନେ ହେସି। ଇନେ ପଶୁ ମାନକେ ଚିକିତ୍ସା କରାହେସି ଆର୍ ଏଟାକେ ପଶୁ ଚିକିତ୍ସାଲୟ କୁହାଯାଏସି ଇନେ। ତ ଗାଇସ୍, ଭିଡ଼ିଓ ଭଲ୍ ଲାଗବା ବୋଲି ମୁଇଁ ଆଶା କରୁଛେଁ। ଆପଣମାନକେ ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଗାଇସ୍, ସପୋର୍ଟ କରବେ ଆରୁ ନାଇଁ ଭୁଲବେ। ଏଟା ମୋର୍ ଲାଷ୍ଟ ଭିଡ଼ିଓ, ପୁଣି ଆର୍ ଗୋଟେ ନ୍ୟୁ ବ୍ଲଗ୍ ଆପଣମାନକେ ଦେଖାବି।